Hello friends, welcome back to my channel Dolly Rolly ଲାଇଫଷ୍ଟାଇଲ୍‌ରେ। ଆଉ ଆପଣ ସମସ୍ତେ କେନ୍ତା ଅଛନ୍? ଆଉ ମୁଇଁ ତ ବହୁତ ଭଲ୍ ଅଛେ। ଆଉ ଆପଣ ସମସ୍ତଙ୍କେ ହ୍ୟାପି କାର୍ତ୍ତିକ ପୂର୍ଣ୍ଣିମା। ଆଉ ଆପଣମାନେ କେନ୍ତା ମନାଲେ ଆଉ କେନ୍ତା ସେଲିବ୍ରେଟ୍ କଲେ, କମେଣ୍ଟ ବକ୍ସରେ ନିଶ୍ଚୟ ଜଣାବେ। ଆଉ ମୁଇଁ ଇଟା ଦେଖିପାରୁଥିବେ, ଇଟା ସେ ଭିଡ଼ିଓରେ କଣ୍ଟିନ୍ୟୁ କରିଦଉଛେଁ। ଦେଖିପାରୁଥିବେ, ମାନେ ସନ୍ଧ୍ୟା ଭିଡ଼ିଓଟା କଣ୍ଟିନ୍ୟୁ କରିଦଉଛେଁ। ତ ଇଟା ପୂଜା ପୂଜି ତ ମୁଇଁ ଅଧା ଲଗେଇ ସାରିଥିଲିନ। ଆଉ ଇଟା ମୋର୍ କମରାର୍ ବାରି ଅଛେ, ତ ଏଛେନ୍କା ମୁଇଁ କମରାରେ ଲଗେଇଦେମି ପୂଜା, ଦେଖିପାରୁଥିବେ। ତ ମୁଇଁ ପୂଜା ପୂଜି ଲଗେଇ ସାରସି, ଆଉ କାଣା କହେସନ୍, ଖାନା ପିନା ବନେଇଦେମି ଫଟାକ୍ ସେ। ଖାନା ପିନା ବେଲେ ତ ହେନ୍ତା କିଛି ନିନ, ମାନେ ଭାତ୍ ବଚି ଯାଇଛେ, ଆପଣମାନକେ ତ ଦେଖେଇଥିଲି ଗଲା ଭିଡ଼ିଓରେ, ଭାତ୍ ବଚିଛେ। ତ ସେଟାକେ ଫ୍ରାଏ କରିଦେମି ଆଉ ଖାଇଦେମୁ। ଦୁଇ ଜଣ ଅଛୁ ନା, ଶାଶୁ ମା ତ ଦିଦି ଘରନ ଖାଉଛନ୍ ଏବେ, ତ ସେନ୍ତା ଏକା ଏ। ତ ଏଠାନେ ପୂଜା ପୂଜି ଲଗେଇଦେସି ଆଉ ଭାତ୍‌କେ ନା ଫ୍ରାଏ କରିଦେମି। ଆଉ ପଛିକା ଯେନ୍କି ସେ କାଣା କହେସନ୍ ନ, କଦଲୀ ଡଙ୍ଗାରେ ମାନେ ଫୁଲ୍ ଫୁଲା ଟିକେ ସଜେଇ ସୁଜା ଦେଇକିନା ସେଟାକେ ତିଆରି କରିକିନା ରଖିଦେଇଥିମି। ସେନ୍ତା ଏକା। ଖାନା ବନାମୁ, ଟିକେ ହାତ ତୁତା ଧୋଇକିନା ଆସି ମୁଖ ଫ୍ରେଶ୍ ଟିକେ ହେଇଯାସି, ପଛେ ଆପଣମାନଙ୍କର ସହ କଥା ଲାଗୁଛେଁ। ଦେଖିଲେ ତ ଆପଣମାନେ, ମୁଇଁ ହାତ ବି ଧୋଇକିନା ପଲେଇ ଆସିଲି, ଦେଖିପାରୁଥିବେ। ଆଉ ଏଛେନ୍କା ଟିକେ କୁଣ୍ଡେଇ ହେସି, ଆଉ ମୁହଁ ଟିକେ ଧୋଇଦେମି, ଆଉ ପଛେକା ନାସ୍ତା ଟିକେ କର୍ମା। ଭୋକ୍ ବି ଲାଗିଗଲାନ ବହୁତେ, ସେ 12 ବଜେ ଖାଇଲା ଅଟା ନା। ତ ସେନ୍ତା ଖାଇ ଟିକେ କୁରି ହେଇଯାସି, ଆଉ ପଛେକା ଆପଣମାନଙ୍କର ସହ କଥା ଲାଗୁଛେଁ। କୁରି ବଏଲେ ହେନ୍ତା କିଛି ନି ହୁଏ, ବହୁତେ ଦରଜ ହେସି ରେ ବାବା। ତ ଦେଖୁନ୍, ମୁଇଁ ଏଛେନ୍କା ସିମ୍ପଲ୍ ପୁରା କୁରି ହେଲି। ଆଉ ନା ବାଲ୍ ଝଡ଼ି ଗଲା ଦିନୁ ନା ମୁଇଁ ସିମ୍ପଲ୍ ଏକା ଭଲ୍ ଲାଗ୍ସି ସବକର୍ନୁ, କହେବାର୍ ଗଲେ। ମାନେ ସିମ୍ପଲ୍ ଏକା ସବକର୍ନୁ ଭଲ୍ ଲାଗ୍ସି ଚୁଟି କରବାର୍ ଲାଗି। ଆଉ ହେନ୍ତା ବାଲ୍ ଝଡ଼ି ଗଲା ଦିନୁ ନା ଡିଜାଇନ୍ ଫିଜାଇନ୍ ବି ମୁଇଁ ନି କରବାର୍ ନ। ତ ସେନ୍ତା ଏକା। ତ ଚାଲୁନ୍, ଏଛେନ୍କା ଟିକେ ମୁହଁ ଧୋଇକିନା ପଲେଇ ଆସ୍ମା। ପଛେକା ଆପଣମାନଙ୍କର ସାଙ୍ଗେ ଢେର୍ ସାରା କଥା ଲାଗୁଛେ। ତ ଦେଖିପାରୁଥିବେ ଆପଣମାନେ, ଆମେ ଏଛେନ୍କା ନା ଇମାନେ ଇଟା ଆନିକିନା ଆସିଛନ୍, ଦେଖିପାରୁଥିବେ। ଦେଖୁନ୍, ଇଟା ଆନିକିନା ଆସିଛନ୍, ତ ଖାଏମା ଏଛେନ୍। କେନ୍ତା ଖାଉଛନ୍ ଦେଖୁନ୍। ତ ଇମାନେ ଆସିଯାଇଥିଲେ ନା, ଆଉ ଇଟା ଆନିକିନା ଆସିଥିଲେ। ତ ସେନ୍ତା ଏକା ଏ। ତ ଚାଲନ୍, ଏଛେନ୍କା ଯିମା। ଆଉ ନା ଭାତ୍ ବଚି ଯାଇଛେ, ଆପଣମାନକେ ତ ଦେଖିପାରିଥିବେ, ଭାତ୍ ବଚି ଯାଇଥିଲା। ତ ସେଟା କିନା ଫ୍ରାଏ କରିଦେମା ଆଉ ଖାଇଦେମା। ତ ଚାଲୁନ୍, ମୁଇଁ ଦେଖାମି କେନ୍ତା କରି ଫ୍ରାଏ କରମି ଯେ। ତ ଇଠାନେ ଦେଖିପାରୁଥିବେ, ଗ୍ୟାସଟା ଜଲେଇ ଦେଲିନ, ଆଉ ନା ଇଠାନେ କଢ଼େଇ ବସେଇଦେମି। ଯେନ୍ ବଚି ଯାଇଛେ ନା ଭାତ୍ ନା, ସେଟାକେ ଫ୍ରାଏ କରିଦେମି। ଆଉ ଆପଣମାନେ ନା ଏନ୍ତା କରି ଟିକେ ଫ୍ରାଏ କରିକିନା ଖାଇ ଦେଖବେ, ବହୁତ ଟେଷ୍ଟ ଲାଗ୍ସି। ମୁଇଁ ନା କେନ୍ସି ୟୁଟ୍ୟୁବରେ ନାଇଁ ଦେଖି ଏନ୍ତା କିନା ବନାବାରଟା, ସତ୍ କହେବାର୍କେ ଗଲେ ନା ଆଉ କେନ୍ସି ଜାଗାରେ। ଇଟା ମୁଇଁ ନିଜେ ହିଁ, କାଣା କହେସନ୍, ବନେଇଛେଁ। ମୋର୍ ମାଇଣ୍ଡର ଲଗୁନ୍ ଏଖା, ମାନେ ଏନ୍ତା ଦେଇକିନା ବନେଇଛେଁ କହ ତ, ଟେଷ୍ଟ ଆସ୍ବା କହିକିନା, ଆଉ ଏନ୍ତା ବନାସି ରୋଜ୍କେ। ତ ମାନେ ଟମାଟର ରାଇସ୍ ଦେଖିଛେଁ ତାମିଲ୍ ମାନକର୍, ବହୁତ ଟେଷ୍ଟ ଲାଗ୍ସି ନା, ତ ସେନ୍ତା ଟିକେ ଜଷ୍ଟ ତାର୍ ଡିଫରେନ୍ସ କହ ସେନ୍ତା। ତ ଏନ୍ତା ଗୋଟା ସେନ ବି ନା ଗୋଟା ମସଲା ମାନେ ଦେସନ୍, ତ ମୁଇଁ ବି ଇନ ଟିକେ ଦେଇ ଦେଇଛେଁ ହେନ୍ତା। ଆଉ ସବଜି ମୋର୍ ହିସାବରେ ଏକା ଦେଇଛେଁ କହ ତ। ତ ତ ଇଟା ମୁଇଁ ନେଇଥିଲି କାଣା, ଇଲାଇଚି, ତେଜପତ୍ତା ଆଉ କାଣା କହେସନ୍ ଇଟାକେ, ଭୁଲିଗଲି, ସୋର୍ଷ ଆଉ କିଛିଟା କଞ୍ଚା ମର୍ଚି ଆଉ ପିଆଜ୍। ଆଉ ଇଟା ଦେଖିପାରୁଥିବେ, ସବଜିରେ ନେଇଛେଁ ଆଲୁ ଗୁଟେ ଆଉ ଟମାଟର ଯୁଡ଼େ ଆଉ ବିନ୍ସ, ବସ୍ ଏତ୍କି ନ ଏଖା। ଆଉ ଏଠାନେ ଦେଖୁନ୍, ପିଆଜ୍ ଟିକେ ଫ୍ରାଏ ହେଇଗଲାନ, ଦେଖିପାରୁଥିବେ। ବହୁତ ଟେଷ୍ଟ ଲାଗ୍ସି। ଆପଣମାନେ ଥରେ ଏନ୍ତା ମାନେ ଟ୍ରାଏ କରିକିନା ଖାଇ ଦେଖୁନ୍, ବହୁତ ଟେଷ୍ଟ ଲାଗ୍ସି। ଫ୍ଲେଭରରେ ଖାନା ବିଗସି ଯିବେ, ସତ୍ କହୁଛେଁ। ତ ସେନ୍ତା ଏକା। ତ ଦେଖୁନ୍, ଆଉ ହଁ, କିଛିଟା ବଡ଼ି ନେଇଥିଲି, ଆଉ ଫୁଲ୍ ବଡ଼ି ଦେଖିପାରୁଥିବେ। ଆଉ ବଡ଼ି ଦେଲେ ନା ବହୁତ ଟେଷ୍ଟ ଲାଗ୍ସି। ତ ଏଠାନେ ଦେଖିପାରୁଥିବେ, ଭଲସେ ଟିକେ ଭାଜି ଦେସି ଆଉ ଟିକେ ନୁନ୍ ଦେଇଦେମି। ସବଜିରେ ଲାଗ୍ବା କହିକିନା ନାଇନ, ଏନ୍ତା ସେ ଯେନ୍ କି ଭାତ୍ ହିସାବରେ ଏକା ମୁଇଁ ନୁନ୍ ଦେଇଦେଇଛେଁ, ମାନେ ଭାତରେ ବି ଲାଗ୍ବା ହିସାବ୍ ତି, ଦେଖିପାରୁଥିବେ। ତ ଆଉ ଟିକେ ଘାଟି ଦେମି, ମାନେ ଭଲସେ ଟିକେ ଭାଜି ଦେମି ଆଉ ଡାବିକିନା ରଖିଦେମି 2-3 ମିନିଟ୍। ତ ସବଜିଟା ଟିକେ ଜଷ୍ଟ ସିଝିଗଲେ ନା, କାଣା କହେସନ୍, ଇନକା ମସଲା ଦେଇଦେମି। ହେନ୍ତା ତ ଛୋଟ୍ ଛୋଟ୍ ନ କାଟିଛେଁ ମୁଇଁ, ମୁନୁ ମୁନୁ କରିକିନା, ତ ଜଲ୍ଦି ଏକା ସିଝିଯିବା, ହେନ୍ତା ଆକାରରେ ମାନେ କାଟିଥିଲି। ତ ଏଠାନେ ସବୁ ମସଲାକେ ନା ମୁଇଁ ମିକ୍ସ କରି ନେଇଥିଲି ଆଉ ଏଠାନେ ଦେଇ ଦେଇଥିଲି, ଦେଖିପାରୁଥିବେ। ଆଉ ସବଜିଟା ଟିକେ ଜଷ୍ଟ ହେଇଗଲାନ, ଆଉ ଟିକେ ବାକି ଅଛି, ଦେଖୁନ୍। ଏନ୍ତା ଆପଣମାନେ ବି ବନେଇ କରି ଖାଇ ପାରବେ, ଯଦି ଭାତ୍ ବଚିଯିବା ତ। ମାନେ ଭାତ୍ ଯଦି ବଚିଯିବା ବେଲେ ନା ନେଇ ଫିଙ୍ଗି ଦେବେ, ଆଉ ଏନ୍ତା ବନେଇ କରି ଖାଇ ପାରବେ ଆପଣମାନେ। ଆଉ ଏବେ ତ କାଣା କହେସନ୍, ଥଣ୍ଡା ମାସ୍ ପଲେଇ ଆସ୍ଲାନ, ଏନ୍ତା ବି ତ ଭାତ୍ଟା କିଛି ଏନ୍ତା ନି ହୁଏ, ମାନେ ସେଣ୍ଟ ବି ନି ଆସେ, ଭଲ୍ ନଥିସି। ତ ମୁଇଁ ତ ପ୍ରାୟ ଇ ସିଜନ୍ରେ କହ, ଭାତ୍ ବଚିଗଲେ ଏନ୍ତା ନ କରିଦେସି ଆଉ ଖାଇଦେସି, କା'ଯେ କି ଦୁଇ ଲୋକ୍ ଅଛୁଁ ହେନ୍ତା ବି। ତ ମତେ ତ ହଦରା ଲାଗ୍ସି ଟିକେ ଖାନା ବନାବାର୍ ଲାଗି, ତ ସେନ୍ତା ଏକା ଏ। ତ ଦେଖିପାରୁଥିବେ, ଏଠାନେ ମସ୍ତ ହେଇକରି, ସରି, ବନିକରି ରେଡ଼ି ହେଇଗଲାନ, ଦେଖିପାରୁଥିବେ। କେତେ ମାନେ ବେଶୀ ଟାଇମ୍ ନି ଲାଗେ, ଯେନ୍ଟା କି ସବଜିକେ ଟିକେ ସିଝବାର୍କେ ଲାଗ୍ସି, ବସ୍ ହେତ୍କି ଏକା ଏ। ଆଉ ଇଟା ଆମେ ମାନେ ଯାଉଛୁଁ, ଇଟା ଆମର୍ ବାବୁ ଯାଉଛନ୍ ଆଉ ସେ ଯେନ୍ ମୋର୍ ଭାଞ୍ଜିଟେ, ସେ ଦୁଇ ତିନିଟା ଲୋକ୍ ମିଶିକିନା ଇଟା ଫୁଲ୍ ତୋଲି ଯାଇଛୁଁ ଆମର୍ ବାହାର୍ ଏକାରେ। ଦେଖିପାରୁଥିବେ, ବାହାରେ ଗଛ୍ ଜଗାଲା ହେଇଛେ, ବାଡ଼ା ମାନେ ବାଉଣ୍ଡ୍ରି ଲାଗି କରି ଏକା। ଏଟା ଦେଖୁନ୍, ସାୟଦ୍ 8, 8:30 ହେଇଯାଇଥିଲାନ ସେ ଟାଇମ୍ରେ। ଆଉ ବହୁତ୍ ଲୋକମାନେ ତୁଲି କରି ନେଇଯାଇଥିଲେନ ଫୁଲ୍। ତ କାହାକେ ମନା କରବାର୍ ଅଛେ, କାହାକେ ହେନ୍ତା ତ ମନା କରବାର୍ ନାଇନ, କା'ଯେ କି ସମସ୍ତେ ହିଁ ପୂଜା ପେଟ୍ରେ ଲଗାବାର୍ ଲାଗି ଏଖା ନଉଛନ୍। ତ ସେନ୍ତା ତ କାହାକେ ମନା ବି କରି ନି ହୁଏ। ତ ବାକିଟା ଛାଡ଼ି ଦେଇଥିଲେ, ଯେନ୍ଟା କି ଟିକେ ଛୋଟ୍ ଛୋଟ୍ ଥିଲା, ତ ହେଟା ନ ଆମେ ଆନିକିନା ଆସ୍ଲୁ ଆଉ ଡଙ୍ଗାରେ ସଜେଇଦେଲୁ। ଦେଖିପାରୁଥିବେ ଏଠାନେ। ତ ଏତ୍କି ନ ହେଇଯିବା ନା କହେନୁ। ଆଉ କାଣା କହେସନ୍, ହେଟା ଗୁଟେ ବଡ଼ଟା ଥିଲା ଫୁଲ୍, ଦେଖିପାରୁଥିବେ। ଏଇ ଦେଖୁନ୍, ଏଟା ଗୁଟେ ବଡ଼ଟା ଥିଲା, ତୁଲୁଛନ୍ ଏବେ ବାବୁ ଆମର୍। ତ ସେନ୍ତା ଏକା ଏ। ତ ଚାଲୁନ୍ ଏବେ ଘରକେ ପଲାମାନ। ବହୁତ୍ ଥଣ୍ଡା ଲାଗୁଥିଲା ହେନ୍ତା ବି। ତ ସେନ୍ତା ଏକା ଏ। ଆଉ ଇଟା ଦେଖୁନ୍, ଯେନ୍ ସିକ୍ନି କହେସନ୍ କେଁ, ମାନେ ଆପଣମାନେ ବୁଝବେ ୟା ଫିର୍ ନେଇ କହି ନି ପାରେ, ବାକି ଇଟାକେ ସିକ୍ କହେସନ୍ ଆମର୍ ସାଇଡ଼୍। ଆପଣମାନେ କାଣା କହେସନ୍ ଯେ ମୁଇଁ ବି ନି ଜାନି। ତ ଇନ ନା ଏନ୍ତା ଦେଖିପାରୁଥିବେ, ଫୁଲ୍ ମାନେ ଏନ୍ତା ଲଗେଇଦେମି। ଆଉ ଇଟା ଯେନ୍କି ସେ କଦଲୀର ପତା ଏ, ଦେଖିପାରୁଥିବେ। ଆଉ ପ୍ରାୟ ସମସ୍ତେ ହିଁ କଦଲୀର ପତାରେ ଏକା, କାଣା କହେସନ୍, ଭସାସନ୍ ଡଙ୍ଗା, ସେନ୍ତା ଏକା ଏ। ଆଉ ନା ଦେଖୁନ୍, ରେଡ଼ି ବି ହେଇଗଲାନ। ହେନ୍ତା ସିମ୍ପଲ୍ ଏ, ବେଶୀ କିଛି ମୁଇଁ ହେନ୍ତା ନେଇ ଜାନେ ଆଉ ନେଇ କରି, ଯେନ୍ଟା ମତେ ଯାହା ଲାଗ୍ସି ସେୟା ଏକା କରସି ମୁଇଁ, ଦେଖିପାରୁଥିବେ। ତ ହେନ ଯେତେବେଲେ ଚାଉଲ୍ ଦେମା, ଅଗରବତୀ, ଫୁଲ୍ ଫୁଲା ଟିକେ ଦେଇକରି ତ ହେନ କାଣା କହେସନ୍, ଦିଆକେ ରଖିଦେମା ନ, ତ ଆଉ ବେଶୀ ସଜେଇ ନି ଲାଗେ, ଉପରେ ଟିକେ ବସ୍ ସଜେଇ ଦେବାର୍ ଲାଗ୍ସି। ତ ସେନ୍ତା ଏକା ଦେଖୁନ୍, ଏଟା ରେଡ଼ି ବି ହେଇଗଲାନ। ତ ସେନ୍ତା ଏକା ଦେଖିପାରୁଥିବେ। ଏଇଟା ଏଇଠାନେ କଥା ଲାଗୁଥିଲି, ଏଇଟା କେନ୍ତା ଏନ୍ତା ଝୁଲାମି କହିକିନା। ତ ମାନେ ବହୁତଟେ ଲୋକ୍ ଥିଲେ ଆମର୍ ଗାଁରେ ନା, କାଣା କହେସନ୍, ନାଟ୍ ହଉଥିଲା ନା, ସେଥିର୍ ଲାଗି। ତ ଭିଡ଼ିଓଟା ବହୁତ ଲମ୍ବା ହେଇଯିବା ନ, ରଖୁଛେ।